ହେଲା ଆମର୍ କଲିଆକୁଣ୍ଡଲ ଗ୍ରାମ ଦେବାଦେବୀର ଆଜି ହଉଛେ ବିହନପୁଟି ଯାତ୍ରା। ଆରୁ ଇଟା ଆଜି ଇଟା ନୂଆ କଥା ନାଇଁ ସେ, କାହିଁ ପରମ୍ପରା ଧରି ଯୁଗ ଯୁଗ ଧରି ଏଇଟା ଚାଲି ଆସୁଛେ। Hello friends, have a good day. I hope କି ଆପଣମାନେ ସମସ୍ତେ ଭଲରେ ଥିବେ। ତ ଫ୍ରେଣ୍ଡସ୍, ଆଜି ହେଲା ଆମର୍ ଗାଁର ବିହନ ଛିନା ଯାତ୍ରା ହେ। ତ ମୁଇଁ ସେ ଯାତ୍ରା ଲଗେ ଆଇଛେଁ। ବାକି ଟାଇମ୍ ବର୍ତ୍ତମାନ ହେଇଗଲା ନା ପାଖାପାଖି ହଏ 12। ତ କାଁ ଯେ ପୂଜା ସକାଲୁ ଏକା ଷ୍ଟାର୍ଟ ହେଇଛେ, ମୁଇଁ ହେବାଟା ଲେଟ୍ ହେଲା, କାଁ ଯେ ଅଲଗା ଅଲଗା କାମ ଥିଲା। ତ ଫିଲହାଲ ଏବେ ମୁଇଁ ପହଞ୍ଚିଛେଁ, ବ୍ୟାକ୍ରେ ଆପଣମାନେ ଦେଖିପାରୁଥିବେ, ଗାଡ଼ି ହେରେ ରଖିଦେଇଛେଁ, ବାକି ହୁଡ଼ାରେ ଚାଲିକିନା ଯିବାକେ ପଡୁଛେ। ତ ଫ୍ରେଣ୍ଡସ୍, ଜାଣିଥିବେ ଗାଁ ପରିବେଶ କେନ୍ତା ରହେସି, ଆର୍ ଗାଁ ପରିବେଶରେ ଗୋଟେ ପ୍ରଥା ରହେସି, ଯେନ୍ଟା କି ବିଭିନ୍ନ ପ୍ରକାର ଯେନ୍ ଆଗରୁ ଚଲି ଆଇଛେ ଯେନ୍ ଯେନ୍ ଯାତ୍ରା, ସେ ଯାତ୍ରା ମାନେ ସବୁ ମାନସନ୍। ତ ବିହନ ଛିନା ଯାତ୍ରାର ଆଜି ଆମର୍ ଗାଁର ଫୁଲ୍ ଭିଡ଼ିଓ ମୁଇଁ ଆପଣମାନକେ ଦେଖାବି। ତ ଫ୍ରେଣ୍ଡସ୍, ମୁଇଁ ଭଦ୍ର ଦାସ ଆପଣମାନକେ ସ୍ୱାଗତ କରୁଛେ ମୋର ଗୋଟେ ନୂଆ ବ୍ଲଗ୍ ଭିଡ଼ିଓରେ। ଆଉ ଭିଡ଼ିଓକେ କଣ୍ଟିନ୍ୟୁ କରନ୍, ଆଉ ଯାତ୍ରା କାଁ ଯେ ହେସି, ଆଉ ହଁ, ଯାତ୍ରା କାଁ ଯେ ହେସି, ଆଉ ଇ ଯାତ୍ରାର ମାନେ କାଣା, ମୁଇଁ ଆପଣମାନକେ ବୁଝାବି। ଫିଲହାଲ ମୋର୍ ସାଙ୍ଗେ ମାମୁଁ ଅଛନ୍, ଏତେ ଦେଖୁଛନ୍ ତ, ବାକି ଛୋଟ ରାସ୍ତା ନାଇଁ କା ମାମୁଁ, ଚାଲବାକେ। ମାମୁଁ ତ ଏବେ ମାମୁଁ ମୁଇଁ ସଙ୍ଗେ ଆଇଛୁଁ, ବାକି ଲେଟ୍ ତ ହେଇଗଲା ନାଇଁ କା? ଲେଟ୍ ହେଇଗଲା, ଲେଟ୍ ହେଇଗଲା। ତ ଏବେ ଇଟା ପରେ ପରେ ଛୁଟି ଉଟି ଯାତ୍ରା ଯିମୁ। ହଏ, ହଏ, ହଏ। ତ ମାମୁଁ ବି ଆମକେ କହେମା କିଛି, ତ ଫିଲହାଲ ଆମେ ଯାଉଁ, ଯେନ୍ ଯେନ୍ଟା ହେନ ହଉଛେ ମୁଇଁ ଆପଣମାନକେ ପହଲା ଦେଖେଇ ଦେସି। ତ ଇ ଭିଡ଼ିଓକେ କଣ୍ଟିନ୍ୟୁ କରନ୍। ତ ଫାଇନାଲି ଫ୍ରେଣ୍ଡସ୍, ମୁଇଁ ଆସିକିନା ଭିତରେ ପଶିଗଲି ନା, ଦେଖି ପାରୁଥିବେ ଗଛ ପତର ସବୁ ଆଡ଼େ ଅଛି ନା। କାଏଁ ଯେ ଆପଣମାନେ ଜାଣିଥିବେ ଦେବୀ ଦେବତା ଯେନ ପୂଜା କରାଯାଏସି, ସେନ ଗଛ ପତର ମାନେ ବହୁତ ଥିସି। ତ ଦେଖନ୍, ଫିଲହାଲ ସବୁ କାମ ଧନ୍ଦାରେ ଲାଗିଛନ୍, ତ କାଣା କାଣା କରୁଛନ୍, ମୁଇଁ ପାଖେ ପାଖେ ଯାଇକିନା ଆପଣମାନକେ ଦେଖଉଛେଁ। ପଗ ପଗ ଠୁକଲା ଅଛନ୍, ସତ୍ ହଏ ରେ ବୁଆ, ମହାପୁରୁ ଅଛନ୍, ଭଗବାନ ଅଛନ୍, ବଲମୁ। ପୂଜା ସରଲା ନା କେ? ଆରେ ପୂଜା ସରଲା ନା? ତ ଫିଲହାଲ ଦେଖିପାରୁଥିବେ ଫ୍ରେଣ୍ଡସ୍, ଏଟା କୁକୁଡ଼ା ମାନେ ଆନିକିନା ଏଟା ବାନ୍ଧିକିନା ରଖିଛନ୍, ଯେନ୍ଟା କି ବଲି ଦିଆଯିବା। ତ ମେନ୍ ଜାଗା ଦେଖୁଛେଁ ଏଟା, ଇ ଜାଗା ହେଲା ମେନ୍ ଜାଗା। ଇ ଜାଗାରେ ମାନେ ତିନିଟା ଗଡ଼ରା ବଲି ଦିଆଯାଏସି, ଇ ଜାଗା ଦେଖିପାରୁଥିବେ। ତ ଚାଲନ୍ ଆଗେ ଆଉ କାଣା କାଣା ସବୁ ହଉଛେ, ସେ ଭିତରକେ ଯାଇକିନା ପୁରା ବୁଲିକିନା ଦେଖୁଛନ୍, ଭାତ ଭୁତା ରେଡି କରିଦେଲେ ଏବାର ଦେଖୁଛନ୍ ତ। ଠୁକୁ ବୋଲ ତ ହବା। ହଁ, ହେଟା ବି ଖା। ତ ଶିରଟା ବି ଖା। ଦେଖ ନୁ। ତୋକେ ଦିଆ ହଇଛି, ଗୋଡ଼କେ ଧର। ତ ଫିଲହାଲ ଫ୍ରେଣ୍ଡ, ଦେଖିପାରୁଥିବେ ଏରିଆ ପୁରା, ଇ ଜାଗାରେ ପୂଜା ହେସି ବଲନୁ। ଇଆଡ଼େ ତ ବାକି ପୂଜା କଣ୍ଟିନ୍ୟୁ ଚାଲିଛେ, ଦୁଇ ତିନି ଜାଗା ପୂଜା କରାଯିବା, ହଁ ବି ଅଛନ୍। ତ ବାକି ଅଲରେଡି ପୂଜା ମନ ସରିଗଲା ନା, କାଏଁ ଯେ ଗାଁ ପ୍ରଥା ଅଛେ ଯେନ୍ଟା କି ଆମର ଯେନ୍ ବିହନ ଛିନା ଯାତ୍ରାରେ ଦେବୀ ମାନକେ ଯାହା ଫାହା ବଲି ଦେବା କଥା ଦିଆଯାଏସି। ତ ଜଷ୍ଟ ଏବେ ଏକା ଏକା ଚାଲିଛେ ବଲନୁ, ପୋଡ଼ା ପୁଡ଼ି ମନ ସବୁ ଚାଲିଛେ। ଇଆଡ଼େ ବି ମାମୁଁ ମାନେ ରେଡି କରୁଛନ୍। ତ ମୁଇଁ ଆଗେ ଫେର୍ ଜାଣା ହଉଛେ, ଇ ଭିଡ଼ିଓ କଣ୍ଟିନ୍ୟୁ କରନ୍, ମୁଇଁ ଦେଖଉଛେଁ। ଫିଲହାଲ ଫ୍ରେଣ୍ଡ, ଦେଖିପାରୁଥିବେ ଏଇଟା ଏରିଆ ପୁରା ବାକି ରେଡି, ବାକି ଜଙ୍ଗଲ ଭଲିଆ ଅଛେ, ଜାନିପାରୁଥିବେ ହେଲା। ବାକିଟା ଜଙ୍ଗଲ ନାଇଁ ସେ ବଲନୁ, ଏଇଟା ଦେବୀ ଦେବତା ପୂଜା କରାଯାଏସି ଗାଁ ଏରିଆ ମନ୍ତି, ଇ ଜାଗା ଖାଲି ଛଡ଼ା ହେଇଛେ। ତ ଫିଲହାଲ ଆମେ ଏବେ ଟିକେ ପଚରାମା, ତ ବିହନ ଛିନାର ମାନେ କାଣା, କାଏଁ କାଜେ ବିହନ ଛିନା ଯାତ୍ରା ହେସି? ତ ଆମେ ଇନ ଅଛନ୍, ଆମର ଗାଁର ପବ୍ଲିକ ଅଛନ୍, ତ ତାଙ୍କରନୁ ଟିକେ ଆମେ ପ୍ରତିକ୍ରିୟା ନେମା, ସେମାନେ କାଣା କହୁଛନ୍। ତ ଫିଲହାଲ ଦେଖିପାରୁଥିବେ ଇନ ବସିଛନ୍ ବଲନୁ। ସେ ଆଉ ଥରେ ମୁଇଁ ଲୋକେସନ୍ ଦେଖାବାର୍ ଲାଗି ଚେଷ୍ଟା କରବି ଆପଣମାନକେ। ତ ଦେଖନ୍ ଏଇଟା ବାକି ଯାତ୍ରା ଚାଲିଛେ ଏଇଟା, ଯେନ୍ଟା କି ସନ୍ଧ୍ୟା ହେଇଯିବା ପୁରା। ତ ଏବେ ଇନ ଯେନ୍ କର୍ମକର୍ତ୍ତା ମାନେ ଅଛନ୍, ଯେନ୍ଟା କି ପୂଜାରୀ ମାନେ ଅଛନ୍, ସେମାନେ ଏଇକିନା ଏଇଟା ପୂଜା ସରାସନ୍। ବାକି ଲୋକର ପବ୍ଲିକ ବି ମାହୋଲ ହେବା, ମୁଇଁ ସେଟା ବି ଦେଖାବି। ତ ଫିଲହାଲ ଆମେ ପ୍ରତିକ୍ରିୟା ଟିକେ ନେମା। ତ ବିହନ ଯାତ୍ରା ମାନେ କାଣା ଆଉ ମାନେ ଇ ଯାତ୍ରା କାଁ କାଜେ ଗାଁ ମାନକରେ କରାଯାଏସି? ତ ଆଜ୍ଞା, ମୋର୍ ଚ୍ୟାନେଲ୍କେ ଆପଣମାନକେ ସ୍ୱାଗତ ହେ। ତ ଆଜି ହେଲା ଆମର୍ ବିହନ ଛିନା ଯାତ୍ରା କଲିଆକୁଣ୍ଡରର। ତ ଇ ଯାତ୍ରାଟା ମାନେ ଆଜି ଗୁଟେ ଦିନେ ସବୁ ଏରିଆରେ ହେସି କି ଆମର୍ ଗାଁରେ ଫାଷ୍ଟ ହଉଛେ କି ଲାଷ୍ଟରେ ହଉଛେ? ସମସ୍ତଙ୍କୁ ମୋର ନମସ୍କାର। ଯେନ୍ ଭାଇମାନେ ବି ୟୁଟ୍ୟୁବ୍ ଦେଖୁଛନ୍, ସମସ୍ତଙ୍କୁ ମୋର ନମସ୍କାର। ଆରୁ ଇଟା ହେଲା ଆମର୍ କଲିଆକୁଣ୍ଡଲ ଗ୍ରାମ ଦେବାଦେବୀର ଆଜି ହଉଛେ ବିହନପୁଟି ଯାତ୍ରା। ଆରୁ ଇଟା ଆଜି ଇଟା ନୂଆ କଥା ନାଇଁ ସେ, କାହିଁ ପରମ୍ପରା ଧରି ଯୁଗ ଯୁଗ ଧରି ଏଇଟା ଚାଲି ଆସୁଛେ, ଆର୍ ତାକେ ଆମେ ସମସ୍ତେ ପାଲନ କରି ଆସୁଛୁଁ। ଆର୍ ଯେନ୍ଟା ବିହନପୁଟି ଯାତ୍ରା ହଉଛେ, ଏଟା ବର୍ଷକେ ଥରେ ହେସି। ସେଟା ଆକ୍ଚୁଆଲି ଅକ୍ଷୟ ତୃତୀୟା ଦିନ କରବାର୍ କଥା, କିନ୍ତୁ ଟାଇମ୍ ଟେବୁଲ୍ ଲାଗି ବର୍ତ୍ତମାନ ବିତି ଯାଇଛେ, ଆର୍ ସେ ଯାତ୍ରାଟା ଆଜି ହେଇଛେ। କିନ୍ତୁ ଏଟା ହେଲା ମା ମହାଲକ୍ଷ୍ମୀକେ ପ୍ରଥମ କରି ଯୋଗ ଦେବାଟା ଏଟା, ଆରୁ ନଙ୍ଗଲ ଜେଁତେଇ କରବାଟା, ଶୁଭ ଦେବାଟା ଇ ବିହନପୁଟି ଯାତ୍ରାର ମୁଖ୍ୟ ଉଦ୍ଦେଶ୍ୟ ହେ। ଆର୍ ଇନୁ ଯେନ୍ଟା ହେସି, ସବୁ ମା'କେ ସବୁ କିଛି ମନାସନ୍, ଆଉ ସେନୁ ଆଶୀର୍ବାଦ ନେସନ୍। ସେ ହିସାବେ ରୋଗ ଫୋଗ ବି ଦୂର ହେସି, ପେନ୍ ବର୍ଷା ବି ଭଲ୍ ହେସି, ଚାଷବାସର ବି ଜନ ଶାସନ ବି ଠିକ୍ ହେସି। ସେଥିର୍ ଲାଗି ଇ ପରମ୍ପରାକେ ବଜେଇ ରଖବା ଲାଗି ସବୁଦିନ ଧରି, ସେ ଯୁଗ ଯୁଗ ଧରି ପୂର୍ବପୁରୁଷମାନେ କରି ଆସୁଥିଲେ, ଆରୁ ଆମେ ବି ଏବେ ବର୍ତ୍ତମାନ କରି ଆସୁଛୁ। ଆରୁ ସବୁ ତ ମା'ଙ୍କର ଭରସା। ସେ ମହାଲକ୍ଷ୍ମୀ, ସେ ହେଲା ଜଗତର ପଡ଼ିଦାତ୍ରୀ। ସେ ସମସ୍ତଙ୍କେ ଦୟା କରି ତାର୍ ସହିତ ସବୁ 33 କୋଟି ଦେବାଦେବୀ ବି ରହେସନ୍, ତାଙ୍କର ଆଶୀର୍ବାଦ ବି ରହେସି, ଯାହାକି ମଣିଷ ଉନ୍ନତି କରସି। ଆର୍ ମୁଇଁ ଆର୍ କାଣା କହିବି? ଆର୍ ଯାତ୍ରା ଆମର ବହୁତ ବହୁତ ଭଲରେ ଚଲୁଛେ, ଆରୁ ଆଗକେ ଏନ୍ତା ଭଲରେ ଚଲୁ। ସମସ୍ତେ ଆମର ଗାଁ ଏକତ୍ରିତ ଅଛେ, ଆରୁ ସବୁ ଏବେ ଲୋକର ଭିଡ଼ ନାଇଁ ନା, ଯେନ୍ ମାନେ ଅଛନ୍ ସବୁ କର୍ମକର୍ତ୍ତା, ଝାଙ୍କର, ଘଣ୍ଟିଆ, ପୂଜାରୀ, ସବୁ କର୍ମକର୍ତ୍ତା ସମସ୍ତେ ଏନ ଅଛନ୍। ଆରୁ ମା'ଙ୍କର ଯାତ୍ରା ଚାଲିଛେ। ଆରୁ ଯେତେବେଲେ ପ୍ରସାଦ ସେବନ ହେବା, ମା'ଙ୍କର ବିହନ ଲୋକକେ ଦିଆଯିବା, ପିତା ବିହନ ସେ ଲୋକମାନେ ନେବେ ଇନୁ, ଆରୁ ତାଙ୍କର ଜମି ଜମିରେ ପକାଇବେ। ଆରୁ ସେଟା ପୁଣି ଯେ ପକେଇଲେ ତ ପକେଇଲେ, ନହେଲେ ଫେର୍ ବି ପାଞ୍ଜି ଖଡ଼ି ଦେଖିକରି ସେମାନେ ଆରୁ ଗୋଟେ ନୂଆ ବିହନ ନେଇକରି ତାଙ୍କର ଜମିରେ ପକେଇସନ୍। ଆର୍ ଇ ଦିନ ଠାନୁ ସେ ଆମର ମାଟିରେ ବିହନଟା ବଢ଼ସି ଆଜି ଦିନ ଠାନୁ। ଆର୍ ମାନେ ଲୋକ୍ ଯେନ୍ଟା କି ଆମର ଚାଷୀ ମାନେ ଚାଷ କାମଟା ଆଜ୍ ଦିନ ଠାରୁ ଆରମ୍ଭ ଏକା କରସନ୍। ଆରମ୍ଭ କରବେ। ତ ଇ ଜାଗାରେ ଗୋଟେ ଜାଗାରେ, ଆମର ଏ ବିହନ ଛିନା ଜାଗାରେ ଗୋଟେ ଜାଗାରେ ପୂଜା ହେସି କି ଗାଁର ପ୍ରତ୍ୟେକ ଦେବୀ ଦେବତା ସେନ ବି ପୂଜା ହେସି? ନାଇଁ, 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 ଇଟା ଇ ଦେବୀ ସଙ୍ଗେ ପୂଜା କରବା ସଙ୍ଗେ ସଙ୍ଗେ ବାକି ଆମ ଗ୍ରାମର ସମସ୍ତ ମାନେ ଦେବୀ ଦେବତା ମାନକେ ସମସ୍ତଙ୍କୁ ପୂଜା କରାଯାଏସି, ଯେନ୍ଟା କି ଆମର ପୂର୍ବ ପୁରୁଷରୁ ଚଲି ଆଇଛେ, ଯେନ୍ଟା କି ଆମର ବିଶ୍ୱାସ ଭରସାରେ ଆମେ ଚାଲିଛୁଁ। ବାସ୍। ଯେନ୍ଟା କି ଆଉ ଯେନ୍ ଆମର ଦେବୀ ମାକେ ସୁମରଣ କରିକିନା ଯେନ୍କି ବଲି ଫଲି ଯାହା ଦେବା କଥା ସବୁ ଦେଇକିନା ଆମର ଚାଷ କାମଟା ଆମେ ଆରମ୍ଭ କରସୁଁ। ଧନ୍ୟବାଦ। ତ ଫିଲହାଲ ଫ୍ରେଣ୍ଡ, ଶୁନି ପାରଲେ ତ ଆଉ କାଁ କାଁ ଯେ ବିହନ ଛିନା ଯାତ୍ରା ହେସି। ତ ବାକି ମୁଇଁ ବି ଗାଁର ପିଲା, ବାକି ହେତ୍କି ତ ମୋର୍ ଆଇଡ଼ିଆ ବି ନାଇଁ ନା ବଲନୁ ବିହନ ଛିନା ବିଷୟରେ। ତ ଫିଲହାଲ ଯେନ୍ଟା ଶୁଣି ଆଇଛେଁ ମୁଇଁ ଆମର ପୂର୍ବ ପୁରୁଷରୁ, ସେଟା ଏକା ଫେର୍ କହେମି, ଆଉ ଯାହା କିଛି ହଉଛେ ଫେର୍ ଦେଖାମି। ତ ଏବେ ଆମର ଯେନ୍ ଦେବୀକେ ଯେନ୍ ହିସାବରେ ଆମର ବଲି ପକା ଯାଏସି, ଆଉ ସେଟା ମାନେ ଅଲରେଡ଼ି ବଲି ଦି ସାରନେ ନା, ତ ଦେଖିପାରୁଥିବେ ସମସ୍ତେ ଏବେ ତାକେ ପ୍ରସାଦ ହିସାବରେ ବନାବା ଲାଗି ସବୁ ରେଡ଼ି କରୁଛନ୍, ଏଇଟା ଦେଖୁଛନ୍ ତ। ତ ଆଜି ଖୁସି ଲାଗୁଛେ କି ନି? ଚାଷୀ ହିସାବରେ କେତେ ଖୁସି ହେ? ହେଁ? ବୋଇଲେ ଆଜି ଠାରୁ ଚାଷୀ ମାନଙ୍କର ତ ଚାଷ ଆରମ୍ଭ ହେଇଯିବା ନା? ଆରମ୍ଭ ହେଇଯିବା ଆଜିଠୁ। ତ ଇ ବିହନକେ ନେଇକିନା ଡାଇରେକ୍ଟ ପକା ପକି ଘରକେ ନେବ ତା? ନାଇଁ, ଘରକେ ନେଲେ ବି ହେବା, ସେ ଜମିକେ ନେଲେ ବି ହେବା। ଆରେ ଯୋଗ ପା ଗୋଟେ ଦେଖିକିନା। ହଁ, ନେବ, ଇନୁ ନେଇକରି ଘରେ ରହବ, ତାପରେ ନିଜେ ଟିକେ ପାଞ୍ଜି ଖଡ଼ି ଟିକେ କରବ, ତାପରେ କେବେ କାରନାରେ କେବେ ଶୁଭବା କାଣା, ସେତେବେଲେ ଜମିକେ ନେଇକରି ପକାବ। ସେତେବେଲେ ମହାଲକ୍ଷ୍ମୀଟା ଜମିରେ ଭଲସେ ଉତ୍ପାଦନ ହେବେ। ଆଉ ଭଲ୍ ଯେନ୍ ରୋଗ ବେମାର ନାଇଁ ଲାଗେ, ଆଉ ସେ ବିଶ୍ୱାସରେ ଆମେ ଚାଲି ଯାଇଛୁଁ ଆଗରୁ। ଆଉ ଚାଲନ୍ତୁ ଫ୍ରେଣ୍ଡ, ଶୁନି ପାରୁଛନ୍ ତ, ଯେନ୍ଟା କି ଆମର ଚାଷୀ ଭାଇ ମାନେ ଆର୍ ଆମର ଗାଁର ସବୁ ଲୋକ୍ କହୁଛନ୍। ତ ଫିଲହାଲ ଆଉ ଗୁଟେ ପୂଜା ହଉଛେ, ମୁଇଁ ଦେଖଉଛେଁ, ରୁହନ୍। ତ ଫ୍ରେଣ୍ଡସ୍, ବିହନ ଛିନା ଯାତ୍ରାରେ କାଣା କି 25ଟା କି 26ଟା ଦେବୀ ଦେବତାକେ ପୂଜା କରାଯାଏସି, ଯେନ୍ଟା ମାନେ ପୂଜା କଣ୍ଟିନ୍ୟୁ କଣ୍ଟିନ୍ୟୁ ସକାଲରୁ ଚାଲିଥିସି, ଯେନ୍ଟା କି 3-4 ବାଜି ଯାଏସି, ବୁଝିପାରଲେ? କେନ କୁକୁଡ଼ା ବଲି ଦିଆଯାଏସି, ତ କେନ ଛେଲ୍ ମେଢ଼ା ସବୁ ଯାକ ବଲି ଦିଆଯାଏସି। ତ ଇ ଜାଗାରେ ଯେନ୍ ପୂଜା ହଉଛେ, ଇନ ଘୁଷୁରା ବଲି ଦିଆଯାଏସି, ବୁଝିପାରଲେ? ତ ଇଟା ସବୁ ଠୁକା ଠୁକି ମାନେ ଚାଲିଛେ। ଦେଖନ୍, ଘୁଷୁରାକେ ବଲି ଦେଇକିନା ଖାଲରେ ତାର ମୁଡ଼କେ ପୋତା ହଉଛେ। ଆପଣ ଦେଖିପାରୁଥିବେ, ଇ ଜାଗାରେ ଘୁଷୁରା ବଲି ପଡ଼ସି। ତ ଫିଲହାଲ ଫ୍ରେଣ୍ଡ, ଦେଖିପାରୁଥିବେ, ଇଟା ସବୁ ଦେବୀ ଦେବତା ମାନେ। ତ ଇଟା ଗଲା ଥର କେତେଟା ଥିଲା ମାମୁ? 25ଟା। 25ଟା, ଏଇ ବର୍ଷ ବଢ଼ି ଯାଇ କମି ଯାଇଛେ। 26ଟା ହେଇଯାଇଛେ। ଏଇ ବର୍ଷେ ଆଉ ଗୁଟେ ଦେବୀ ବଢ଼ିଛନ୍। ଆଉ ଫିଲହାଲ ଏଟା ଦେଖିପାରୁଥିବେ, ହେଟା କାଲି ରାତିରୁ ହେଇକିନା ରହିଛେ, ହେଟା ବିହନ। ସେ ବିହନଟା ଲୋକକେ ଦିଆଯିବା ପରେ ଆର୍ ପୂଜା ପାଠ ତ ନେଇ ସରବାର ତା ବଲନୁ। ଟୋଟାଲ ପୂଜା ପାଠ ସରଲା ପରେ ଯାଇକିନା ଏ କାମ ହେବା। ଆର୍ ଯେନ୍ ଯେନ୍ ପୂଜା ସବୁ ହେବାର ଯେନ୍ ଯେନ୍ ସିଷ୍ଟମ୍ ଅଛେ, ମୁଇଁ ସବୁ ଯାକୁ ଆପଣମାନକେ ଦେଖାବା ଲାଗନି ଚେଷ୍ଟା କରବି। ତ ଫାଇନାଲି ଫ୍ରେଣ୍ଡସ୍, ଦେଖିପାରୁଥିବେ ସବୁ ପୂଜା ପୂଜି ସରିଗଲା। ପୂଜା ସରଲା ପରେ ଦେବୀ ଦେବତା ମାନକେ ଭାତ ରାନ୍ଧିକିନା ଦିଆଯାଏସି। ଇ ଭାତ ରାନ୍ଧିକିନା ଦି ସାରଲା ପରେ ବାକି ଯେନ୍ ପ୍ରସାଦ ଥିବା, ଭୋଗ ଫୋଗ ସବୁ ପବ୍ଲିକ ଖାଏସନ୍। ତ ଇଟା ଗହଟିଆ ବସିଛନ୍, ଦେଖିପାରୁଥିବେ। ସେଟା ଭଗବାନକେ ସବୁ ଭୋଗ ଲଗେଇକିନା ସମସ୍ତେ ପୂଜା ସରଲା ପରେ ଆସିକିନା ଏଟା ରେଷ୍ଟ ନେଇଛନ୍। ରେଷ୍ଟ ନେଇଛନ୍, ଯେନ୍ଟା କି ଇଆଡ଼େ ପ୍ରସାଦ ବନା ଚାଲିଛେ ବଲନ, ଯେତେ ରେଡି ହେଇଯିବା ସବକେ ପ୍ରସାଦ ସାଙ୍ଗେ ବିହନ ବି ଦେଇଦେବେ। ତ ଦେଖିପାରୁଥିବେ ଫିଲହାଲ। ତ ଫ୍ରେଣ୍ଡସ୍, ଯେତେ ଛେଲ୍ ମେଢ଼ା ମାନେ ସବୁ ବଲି ଦିଆଯାଇଥିଲା, ଏଟା ସବୁ ପୋଡ଼ା ପୋଡ଼ି କରିକିନା ରେଡି କରାହଉଛେ। କାଏଁ କାଜେ ଏଟାକେ ସବୁ ଭୋଗ ବନାଯିବା। ଦେଖିପାରୁଥିବେ, ତାର ମୁଢ଼ି ମୁଢ଼ା ସବୁ ପୁତକି ପୁତକା କିନା ରେଡି ଚାଲିଛେ ନା। ଏଟା ହେଲା, ଏଟା ଯେତ୍କି ବେଲେ ସବୁ ରେଡି ହେଇଯିବା, ଦେଖୁଛନ୍, ମାନେ ତିନିଟା ମରାଗଲା, ମାନେ କୁକୁଡ଼ା ଫୁକୁଡ଼ା ମାନେ ତ ବହୁତ କିଛି ମାରଲେ, ବାକି ଗଡ଼ରା ତିନିଟା ମରାଗଲା, ଯେନ୍ଟା କି ଆପଣମାନେ ଜାଣିଛନ୍ ଦେବୀ ମନ୍ତି ଗଡ଼ରା ଓ ବୋକା ଦିଆଯାଏସି ବୋଲିକିନା। ତ ଫିଲହାଲ ସବୁ ଏଇଟା ବୁରା ବୁରି କରିକିନା ରେଡି କରୁଛନ୍। ଯେତେବେଲେ ରେଡି ହେଇଯିବା, ସେତ୍କି ବେଲେ ସବୁ ପ୍ରସାଦ ଲୋକକେ ଦିଆଯିବା। ଆଉ ତ ଦେଖୁଛନ୍, ଏଇଟା କାଏଁ ଯେ କି ପୋଡ଼େଇକିନା ହିଁ ଦିଆଯାଏସି। ତ ଫିଲହାଲ ଦେଖିପାରୁଥିବେ, ପୋଡ଼େ ପୁଡ଼ା କିନା ଏଇଟା କେନାଲକେ ଆନିକିନା ସବୁ ସଫାସୁଫି କରୁଛନ୍, ଦେଖିପାରୁଥିବେ। ସବୁ ଏଇଟା ପୋଟା ପୁଟି ସବୁ ଧୁଆଇ ଧୁଆ କିନା ରେଡି କରୁଛନ୍। ଏଇଟା ରେଡି ହେଲା ପରେ ଏଇଟାକେ ନିକିନା ସେନ ଯାଇକିନା କାଟା କୁଟି କରିକିନା ପୁରା ମାନେ ସବୁ ଯାକ ଭାଗ ଭାଗ କରି ପକା ହେବା। ତ ଫାଇନାଲି ଦେଖିପାରୁଥିବେ, ଏଇଟା ଆନିକିନା ସବୁ କାଟବାଟା ଷ୍ଟାର୍ଟ ହେଇଗଲା ନା। ବ୍ୟାକରେ ଆପଣ ଦେଖୁଛନ୍ ଯେ କୁକୁଡ଼ା ଫୁକୁଡ଼ା ଯାର ଯେତ୍କି ଥିଲା ସବୁ ଯାକ କାଟିକିନା ରେଡି କରୁଛନ୍। ଆଉ ତ ଫିଲହାଲ ଦେଖୁଛନ୍। ଫାଇନାଲି ଫ୍ରେଣ୍ଡ, ଦେଖିପାରୁଥିବେ, ପଛଆଡ଼େ ସବୁ କାଟା କୁଟି କରିକି ରେଡି କରିଦେଲେ। ଏଇଟା ଦେଖୁନ୍, ଯେନ୍ଟା କି ଭୋଗ ବନବା, ଲୋକ ସବୁ ନେଇକିନା ଯିବେ। ତ ଦେଖୁନ୍, ଗାଁ ସାରା ଲୋକ ନେବେ ନା, ସବୁ ପଛଆଡ଼େ ରେଡି କରିଛନ୍। ତ ମୁଇଁ ସାମ୍ନାରେ ଆପଣମାନକେ ଦେଖାବା ଲାଗି ଟ୍ରାଏ କରୁଛେଁ। ଦେଖୁନ୍, କେନ୍ତା କିନା ଭାଗ ପକଉଛନ୍ ଆଉ କେନ୍ତା କିନା ରେଡି କରୁଛନ୍, ମୁଇଁ ଦେଖାବି। ଦେଖିପାରୁଥିବେ, ସବୁ ଯେତେ ଥିମେ ସବକର୍ ନାଁ ପଢ଼ି ପଢ଼ିଟେ ଦେମେ। ଯେତେ ଲୋକ ମାନେ ବରାଲ କରସନ୍, ଗାଁ ସାରା ଯେତେ ଲୋକ ବରାଲ ଦେମେ, ସେମାନର ସବୁ ଯାକୁ ନାଁ ଲିଷ୍ଟ ଥିସି। ସେ ଲିଷ୍ଟ ହିସାବରେ ସବୁ ଏଇଟା ପ୍ରସାଦ ଭାବରେ ଇ ଦେବୀ ଲଗେ ଯେନ୍ ବଲି ପକେଇଥିସନ୍, ଇ ମାଂସକେ ଦିଆଯାଏସି। ଆଉ ଗୋଟେ ଜିନିଷ ଜାଣିଛନ୍ ଫ୍ରେଣ୍ଡ, ଇ ମାଂସକେ ଆଗେ କାଣା ହଉଥିଲା କି ଇନ ରାନ୍ଧିକିନା ଖଉଥିଲେ ନା, ଇ ଜାଗାରେ ଏକା। ବାକି ଏବେ ଟିକେ ଚେଞ୍ଜ ଚାଞ୍ଜ ହେଇଗଲା ନା, କାଏଁ ଲୋକ୍ ନିକିନା ଯାର୍ ଜାଗାରେ ସେ ସୁବିଧା ହେଲା, ନିକିନା ସେନ ରାନ୍ଧିକିନା ଖାଏସନ୍। କିନ୍ତୁ ଇ ଯେନ୍ ମାଂସଟାକେ ଘର୍ ଭିତରେ ଆପଣ ରାନ୍ଧିକିନା ଖାଇ ନାଇଁ ପାରନ୍। ତ ତାର୍ ଆଗରୁ ସେ ପ୍ରଥା ଚାଲି ଆଇଛେ। ତ ଫିଲହାଲ ଲୋକ୍ ବି ରେଡି ଅଛନ୍ ନା ସବୁ ନେବାର୍ ଲାଗିନି। ଦେଖୁନ୍, ଫାଇନାଲି ଫ୍ରେଣ୍ଡସ୍, ଦେଖିପାରୁଥିବେ, ସବୁ ଯେତେ ଲୋକ୍ ବରାଲ ଦେଇଥିନା ସବକର୍ ପୁରା ଏଇଟା ସେତେ ଭାଗ ରେଡି ହେଇଗଲା ନା। ଇତାର ପରେ ପରେ କାଣା କି ଇଟା ଯାର ପ୍ରସାଦ ସେ ଧରବେ, ଯିବେ ସିଆଡ଼େ ବିହନ ଛିନ୍ଦିକିନା ସିଧା ଡାଇରେକ୍ଟ ପଲାବେ ନା, ଯାର ଜାଗାରେ ଯେନ୍ ରାନ୍ଧି ଖାଇବେ। ତ ଫାଇନାଲି ଦେଖୁନ୍, ସମସ୍ତେ ରେଡି ଅଛନ୍ ଇଟା। ତ ଫ୍ରେଣ୍ଡସ୍, ବର୍ତ୍ତମାନ କାଣା ପୂଜା ପୂଜି ସବୁ ଯାକ ଅଲରେଡି କମ୍ପ୍ଲିଟ୍ ହେଇଗଲା। ତ ଯେନ୍ଟା କି ଆମର ଚାଷ ହିସାବରେ ଚାଷୀମାନେ ଯେନ୍ତା କାମ କରସନ୍, ତ ଆମର ସେ କାଦୋ ଫାଦୋ ଯେନ୍ଟା ହେବା, ତ ଆମର ଘଣ୍ଟିଆ ଆଜ୍ଞା ଅଛନ୍, କିଛି କହେବେ, କହନ୍ ଟିକେ। ତ ଏବେ କାଣା ଚାଲବା? ମୁଇଁ ଆର୍ କାଣା କରବି, ଏବେ ତ ବିହନ ପୁଟି ଯାତ୍ରା ଅଛି। ହଏ। ଆର୍ ହେଇଛି ଏଖା। ତାପରେ ତ ଏବେ କାଦୋ ଫାଦୋ ହେବା, କାଦୋ ଫାଦୋ ଯେନ୍ଟା କି ଚାଷୀମାନେ ଯେନ୍ତା ଚାଷ ହେସି, ସେ ପ୍ରୋସେସଟା ଇନୁ ଷ୍ଟାର୍ଟ ହେବା। ହଏ। ଇନୁ ଆରମ୍ଭ ହେଇକିନା ତାପରେ ଚାଷ କରମେ ଆଉ। ଚାଷ କରବେ ଆର୍। ତ ଶୁଣି ପାରଲେ ତ? ହଁ। ତ ଚାଲନ୍, ଏବେ ପୁରା ଦେଖଉଛେଁ ଭିଡିଓ ଆପଣମାନକେ, ହେଲା। ତ ଫ୍ରେଣ୍ଡସ୍, ଫାଇନାଲି ଦେଖିପାରୁଥିବେ, ଇ ବିହନ ଯାତ୍ରାର ମେନ୍ ଜିନିଷଟା ହେଲା ଏଇଟା ଯେନ୍ ଆମର ହଲ୍ ନଙ୍ଗଲ। ଏଇଟା ହଲ୍ ନଙ୍ଗଲ କରବାର୍ ଲାଗି ଡୋଲି ଫୋଲି ସବୁ ଯାକୁ ରେଡି କରୁଛନ୍। ଦେଖୁଛନ୍ ତ, ଏଇଟା ବିହନ ଛିନବାର୍ ଲାଗି ପବ୍ଲିକ ବି ପୁରା ରେଡି ହେଇକିନା ଅଛନ୍। ହଲ୍ ନଙ୍ଗଲ ହେବା, ତାପରେ ଯେନ୍ତା ଗୋଟେ ଚାଷୀ ଯେନ୍ତା ଚାଷ କରସି, ମାନେ ବର୍ଷର ପହେଲାରୁ ତ ଯେନ୍ତା କରାଯାଏସି, ଇନ ତାର୍ ଡେମୋ ଆପଣମାନେ ଦେଖିପାରବେ। କାଏଁ ଯେ ଇନୁ ଇ ଦେବୀ ଘରର୍ନୁ ସେ ବିହନକେ ନିକିନା ସେ ତାର୍ ଜମିନରେ ପକେଇକିନା ତ ଫିଲହାଲ ଫ୍ରେଣ୍ଡ, ଦେଖିପାରୁଥିବେ, ଏଇଟା ଜମି ଯାକ ରେଡି। ଦେଖୁନ୍, ଏଇଟା କାଦୋ ହଲ୍ ନଙ୍ଗଲ ଏଇଟା କରା ହଉଛେ ଇନ। ବାକି ଏଇଟା ଡେମୋଟା ଜାଣି ପାରୁଥିବେ, ହେଲା। ଇନୁ ଯେନ୍ ଆମର ଚାଷୀମାନଙ୍କର ଯେନ୍ ଚାଷଟା ଆରମ୍ଭ ହେସି, ଇ ବର୍ଷର ଷ୍ଟାର୍ଟ ହେବା, ଯେନ୍ଟା କି ଆମର ବର୍ଷା ସିଜନ ହେଲା ପରେ, ତ ଇନୁ ଆମର ଗାଁରୁ ହିଁ ଷ୍ଟାର୍ଟ ହେସି। ଆର୍ ଯେନ୍ ବିହନ ନିକି ଇନୁ ଯିମା, ବାକି ବିହନ ବି ଅଲରେଡି ରେଡି ଅଛେ, ବିହନ ଛିନଲା ବେଲେ ମୁଇଁ ଦେଖାବି। ବାକି ଏବେ ଯେନ୍ ହଲ୍ ନଙ୍ଗଲ କରସନ୍, ହେଟା ସିଷ୍ଟମ ସେ ଡୋଲିଟା ରେଡି କରୁଛନ୍, ଏଟା ଦେଖିପାରୁଥିବେ। କାଣା ବନାଲେ ଯେ ଏଟା? ଏଟା ହଲ୍। ହଲ୍ ନଙ୍ଗଲ ହେବା ନାଇଁ କେଁ? ହଲ୍ ନଙ୍ଗଲ। ହଁ, ହଁ। ଚାଷୀମାନଙ୍କର ହଲ୍ ନଙ୍ଗଲ। ହଲ୍ ନଙ୍ଗଲ ଚାଲବା ନାଇଁ କି? ହଁ। ଆର୍ ଜୁଏଡ଼ ଫୁଏଡ଼ ନାଇଁ ବନାବାର କି? ଜୁଏଡ଼ ଫୁଏଡ଼ ବନଉଛନ୍ ନାଇଁ ଯେ। ତାରପରେ ଧାନ ବୁନା ହେବା। ହଁ? ତାରପରେ ଧାନ ବୁନା ହେବା। ଧାନ ବୁନା ହେବା, ହଁ, ହଁ। ତ ଫିଲହାଲ ଫ୍ରେଣ୍ଡ, ଦେଖିପାରୁଥିବେ, ଯେନ୍ଟା କି ଗାଁ ପରିବେଶରେ ଏନ୍ତା ହିଁ ଚଲସି। ଯେନ୍ଟା ବେଲେ ଇ ମାନେ ବର୍ଷା ସିଜନ ଯେତେବେଲେ ଷ୍ଟାର୍ଟ ହେଇଯାଏସି, ସେତେବେଲେ ଆମର ଚାଷୀମାନେ ଯେନ୍ତା ଚାଷ କରସନ୍, ତ ଆମର ଗାଁର ଇ ଯେନ୍ ବିହନ ଯାତ୍ରାରେ ଇଟା ଆରମ୍ଭ ହେଇକିନା ସେନୁ ଜମିନ ତକ୍ ପଲେଇ ଯାଏସି। ତ ଦେଖିପାରୁଥିବେ, ବିହନ ଛିନବା ଲାଗିନି ଏତେ ମାତ୍ରାରେ ପୁରା ଆମର ଚାଷୀ ଭାଇ ମାନେ ଅଛନ୍ ଇନ। ଆରେ, ତ ଅଛନ୍ ସେମାନେ ତ, ଆମର ତ ବଡ଼ ଚାଷୀ ସେ, ଆମର ଗଅଁଟିଆ ବି ଫେରେ, ତ ଆମର ଇଏ ଝାଙ୍କର୍ ବି ଅଛନ୍, ପରେ ସବୁ ଅଛନ୍ ଇନ। କାଏଁ ଯେ ସମସ୍ତେ ଜଗିଛନ୍ ଇଟା, କାଏଁ ଯେ ଜାନିଛନ୍ ତ ଫ୍ରେଣ୍ଡ, ଜାନି ପାରୁଥିବେ, ଯେନ୍ଟା କି ବିହନ୍ ଲାଗନି। ତ ସେ ଧାନ୍ ବିହନ୍ ଲାଗନି, ସେଟାକେ ନେଇକିନା ସେମାନେ ଜମିନରେ ପକାମେ। ଜମିନରେ ପକାଲା ପରେ ଧାନ୍ ବହୁତ ବଢ଼ିଆ ହେବା, ଆଉ ପ୍ଲସ୍ କିରା ମକୁଡ଼େ କିଛି ନାଇଁ ଲାଗେ। ତ ସେ ଆଶା ନେଇକିନା ସମସ୍ତେ ଇନ ଜଗି, ଭାଇ ଗୁଟେ ଦେଖି ପାରୁଥିବେ, ଦନା ଗୁଟେ ଧରିଛନ୍, ଏ ଦେଖି ପାରୁଛନ୍ ତ, କାଏଁ ଯେ ସେ ବିହନ୍ ନେବାର୍ ଲାଗନି ପୁରା ରେଡି ଅଛନ୍। ମାନେ ଆପଣ ମାନେ ଜାନିଥାନ୍ ଯେ ଜଷ୍ଟ this is demo. ତ ଏତେ କପର ବି ମରା ହେବା। ତ ପ୍ଲିଜ୍ ଜଏନ୍ ହେଇଯାନ୍। ଦେଖନ୍ ଭିଲେଜ୍ ଲାଇଫ୍ କେନ୍ତା ମାନେ ଚଲସି, ଆଉ କାଏଁ ଯେ ଗାଁ ପରିବେଶର ଇଟା ଆପଣ ମାନେ ଦେଖି ପାରୁଥିବେ, ଯେନ୍ଟା କି ଆପଣଙ୍କୁ ଦେଖବାର୍ ଲାଗି ଟାଉନରେ ନାଇଁ ମିଲେ, ଗାଁରେ ହିଁ ମିଲବା। ଦେଖୁଛନ୍। ବିହନ, ବିହନ, ବିହନ କର। ବିହନ ଦିଅ। ଯେ ଟିକେ କହନ୍ ଯେ ଆଜି କେତେ ଖୁସି ହେ? ବହୁତ ଖୁସି। ଯେ ଆଜି ଖୁସି କାଁ କାଜେ? ଯାତ୍ରାଟେ ହଉଛେ, ଆଉ ଆମେ ପବ୍ଲିକ ବହୁତ, ଚାଷୀ ଭାଇ ମାନେ ଆମେ ବହୁତ ଖୁସିରେ ଅଛୁ। ବହୁତ ଖୁସି ନାଇଁ କେଁ? ତ ଏଇ ବିହନ ନେଇକିନା ଡାଇରେକ୍ଟ ପକାବ କି କେନ୍ତା ରଖବ କି କାଣା କି, ଆର୍ ତାର ପ୍ରୋସିଜର କାଣା ଅଲଗା କିଛି ଅଛି କି? ଡାଇରେକ୍ଟ ନେଇକିନା କ୍ଷେତ୍ରେ ଏକା ପକାଇ ଡାଇରେକ୍ଟ ନେଇକିନା କ୍ଷେତ୍ରେ ପକାଯିବା। ତ ଅଲଗା ଆଉ ଆମର ଚାଷୀ ଭାଇ ମାନେ ବି ଏନ୍ତା ବି ମଚା ବନେଇକିନା ଯେ ତାଙ୍କର ଚାଷ୍ କେ ବଞ୍ଚାବାର ଲାଗି ଜଗସନ୍। କେତେବେଲେ ଭାଲୁ ଖାଇଦେବା, କେତେବେଲେ କେରେ ଚଟିଆ କାଣା ଖାଇଦେବା, କିଛି ଗ୍ୟାରେଣ୍ଟି ଅଛେ କେଁ? ହେଁ? ତ ଆମକୁ ଜଗବାକେ ପଡ଼ବା ନା, ଚାଷ୍ କରି। ଚୋର୍ କାଟି ନେବା। ଚୋର୍ କାଟି ନେବା। ଚୋର୍ ବି ନେବା, ତ ଆମକୁ ଜଗବାକେ ପଡ଼ବା। ତ ଜଷ୍ଟ ଡେମୋ ହେଲା। ଟିକେ ଦେଖା ହୋ। ବେଲେ ମାର ଲୋକ ମନକେ। ତ ଆଜ୍ଞା, କାଣା ହେବା? ନପା ହେବା। ହଁ, ନପା ହେବା ତ? ଧାନ କଟା ହେବା ତା। ପୁରା ଫୁଲ୍ ଡେମୋ ହେବା ହେଲା। ଝାର ମୁଲେ ଦିଅ ନା। ଝାର ମୁଲେ ଦିଅ ନା। ଝାର ମୁଲେବେ ନା। ହେଁ? ଗଣ୍ଡେ ଝାର ମୁଲେବେ ନା। ଏନ୍ତା ନା, ଏନ୍ତା କାଟସନ୍ ନା। ବେଲେ ପିଲା ଦେଖି ପାରୁଥିବେ, ଇଟା ପୂଜା ପାଠ କରିକିନା ଆମେ ଯେତେବେଲେ ଧାନ କଟା ହେସି, ତାର ଡେମୋ ହେଲା ଜଷ୍ଟ। ଏ, ପୂଜା ଆସ। ଏଇଟା ଧାନ କଟା ହଉଛି। ଧାନ କାଟି ସାରିଲା ପରେ ତାପରେ ଅମଲ କରିକିନା ଖଲାକେ ନେବେ, ସେଟା ବି ଆମେ ଦେଖମା ହେଲା। ଏଇଟା ଆମର ପୂଜାରୀ ମାମୁଁ, ତ ସେ ବି ଏବେ ଜଷ୍ଟ ଚଲାଲେ ଦେଖନ୍। ଏନ୍ତା କିନା ଆମେ ଧାନ କାଟସୁଁ। ଧାନ କାଟିକି ଖଲା ନେଇକରି ଗଦେଇବା। ଖଲା ନେଇକରି ଗଦାମା। ଜଷ୍ଟ ଡେମୋ, ଏବେ ଖଲାରେ ଏଇଟା ଅଲରେଡି ଗଦା ହେଇଛେ ଦେଖନ୍। ଖଲାରେ ଗଦା ହେଲା ଏଇଟା, ଏବେ ନପା ହେବା ଧାନ। ତ ଦେବା ହାତେ କର। ତିନ୍ ପାର୍ ନାମ, ତିନ୍ ପାର୍। ଏନ୍ତା ନେବ 10-12 ସେମି, ଏନ୍ତା ନେବ 10-12 ସେମି। ଡେମୋ। ହଁ, ଏନ୍ତା ଦାଦା, ଥାନ୍ତା। ହଁ। ତ ଫିଲହାଲ ଫ୍ରେଣ୍ଡ ଦେଖି ପାରୁଥିବେ, ଧାନ ମପା ହଉଛେ ଏଇଟା। ମାନେ ପୂଜା ପାଠ କରବା କଥା, ସେଟା କରାଯାଏସି, ଯେନ୍ଟା କି ଇନ ଆପଣ ଦେଖି ପାରବେ, ସେମ୍ ଜିନିଷ ହଉଛେ। ଆଉ ସେମ୍ ଟୁ ସେମ୍ ଏନ୍ତା ହିଁ ହେସି ହେଲା, ଜଣେ ଚାଷୀ ଲାଇଫରେ ଏନ୍ତା ହିଁ ହେସି। ଆଉ ଇଟା ଜଷ୍ଟ ଡେମୋ, ବାର ବାର ଆପଣ ମାନକେ କହୁଛେ ହେଲା। ହେବା, ସବୁ ଦିଆ ହେବା। ତ ଲାଇଭ୍ ଦେଖୁନ୍ ଇଟା। ତ ତାଙ୍କର ନାଁରେ ପହିଲା ଶୁଭିଲା, ତାଙ୍କେ ଆମର ଗାଁରୁ ଦିଆଗଲା ବିହନ। ଦେଖି ପାରୁଥିବେ। ଏ କାଦୋ ବି ଲଗାଅ। ହାତେ ଲଗା ଲଗା। ପାର୍ଟନର ରଖ ହୋ। ଛିନ, ଛିନ। ଛିନ। ଛିନ ରେ ବା, କାଦୋ ତ ନେଇ ଡର, ଛିନ। କାଦୋ ଟିକେ ଲଗାଅ, କାନ୍ତା କାଇଁ ଡରୁଛ, କାଦୋ ଲଗାଅ। ଏବେ ସବୁ ବିହନ ଛିନବା ଲାଗି କେତେ ବ୍ୟସ୍ତ ଦେଖି ପାରୁଥିବେ। ସବୁ ବିହନ ଇଟା ଦେଖୁନ୍, ଘରକେ ନେମେ, ପୂଜା ପାଠ କରିକିନା ଖେତେ ନେଇକିନା ପକାମେ, ଏଇଟା ଦେଖି ପାରୁଥିବେ। କାଦୋ ଟିକେ ଲଗାଅ ତ, ଭଲସେ ଟିକେ। ଯେ, ଏଇଟା ଗାଲେ ଲଗାଅ, ଗାଲେ ଲଗାଅ, ତ ଗାଡ଼ି ନେ ଲଗାଅ। ହାତେ କାଇଁ ଲଗାଅ? ଠିକ୍ ହେଲା। ଏ ଚାଲ ନେ, ବିହନ ଦିଅ, ବିହନ ଦିଅ, ବିହନ ଦିଅ। ଇଟା କାଦୋ ଫାଦୋ ଟିକେ ଲଗାଅ ଇଟା। ଇଟା ଆମର ବଇଛନ୍ ଆମର ମାମୁଁ, ଯେନ୍ଟା କି ଶିରା ଖେଲସନ୍, ଆଉ ନୂଆ ପୂଜାରୀ ଦୁଇଟା ଅଛନ୍, ବାକି ସବୁ ପୂଜାରୀ ନା ହୋ। ବାକି ଆଜି ଦିନରେ କାଣା କହେବେ ଟିକେ କହନ୍, କେନ୍ତା ଲାଗୁଛେ କହନ୍? ପୂଜାରୀ ମାନେ ତିନିଟା ବଇଛନ୍, କେନ୍ତା ଲାଗୁଛେ କହନ୍? ଝାକର ପୂଜାରୀ ସବୁ ମିଶିକିନା ଅଛନ୍। ଭଲ୍ ଅଛେ ଆମର ଏ ସବୁଦିନ ଯେନ୍ଟା ହଉଛେ ପ୍ରତିବର୍ଷ। ଏନ୍ତା ଏକା ଚାଲିଛେ, ଭଲ୍ ଲାଗୁଛେ କି ନି? ବହୁତ ଖୁସି ହେ। ପବ୍ଲିକ ବାଲେ ବି ଧାନ କେନ ଆନି ଆସଛନ୍ ଧାନ ବିହନ, ଆରୁ ସବୁ ପବ୍ଲିକ ବାଲେ ବି ଖୁସି ଅଛନ୍। ଧାନ ବିହନ ଲାଗି ଆରୁ। ଆଉ ସବୁ ମସ୍ତ ଅଛେ, ବହୁତ ବଢ଼ିଆ ଅଛେ। ଏନ୍ତା ଖୁସି ସବୁ ବର୍ଷ ଥାଉ। ଦେ ଭାଇ, ତମର କହ। ହଁ, ସବୁ ଯାକ ଭଲ। ଆଉ କାଣା, ଧାନ ବିହନ ଛିନଲ? ଚାଷୀ ଗାଁ ଲୋକ ଭାଇନା। ଆଉ ସବୁ ଭଲ ଅଛ? ସବୁ ଭଲ ଭାଇନା। ଯେ ବିହନ ଛିନଲ ତ? ବିହନ ଛିନା ହେଲା ଭାଇନା। କାଦ ଲଗା ହେଲ କି ନି? ହଁ, କାଦ ଲାଗିଛେ, ଦେଖ ନେ ଫ୍ରେଣ୍ଡ, ଦେଖାନୁ। ତ ଯେତେବେଲେ ବିହନ ନେସନ୍, କାଦ ଲଗା ହେଇଛେ, ଦେଖି ପାରୁଥିବେ ପୁରା। ଆଉ ଚାଷୀ ଗାଁ ଲୋକ ଭାଇନା। ଆଉ କହ ଟିକେ କିଛି। ଆମ ମେନ୍। ହଁ। ଆମେ ଚାଷୀ ପିଲା, ଏବେ ଆସିକି ବର୍ଷରେ ଥରେ ଯାତ୍ରା ହଉଛି। ହଁ। ଆସିକି ଖୁସି। ଏ ତମେ ବାହାରେ ରହିସ ଫେରେ ବର୍ଷ ଇ ବିହନ ଯାତ୍ରା ଲାଗି ପଲେଇ ଆଇଲ ଇନକେ, ନାଇଁ କେଁ? ବିହନ ଯାତ୍ରା ଲାଗି ଖୁସି ଆକାରରେ ଆସିଲି। ଆଉ ସବୁ ଯାକ ଠିକ୍? ଗୋଟେ ଆଟେଣ୍ଡ କଲି ଭାଇନା। ହଁ, ଯାତ୍ରା ଭଲ ଅଛି? ଯାତ୍ରା ଭଲ ଅଛି। ଆଉ ବିହନ ଛିନି ଦେଲ? ବହୁତ ସୁନ୍ଦର। ପ୍ରସାଦ ଟିକେ ଛିନଲି। ହଁ, ଆଉ ଟିକେ ଛିନଲି। ଖୁସି ଆକାରରେ ଏବେ ଯିବି। ହଉ, ଆଉ ଯା ପ୍ରସାଦ ହିସାବରେ ସେବନ କରି ଦେଇକିନା ବିହନ ନେଇକିନା ଜମିରେ ପକାବେ। ତ ଫିଲହାଲ ଦେଖି ପାରୁଥିବେ। ତ ଦାଦା, ସବୁ ଯାକ ରେଡି ତ? ଏଇଟା ଇ କରିଦିଅ। ନଡ଼ିଆ, ନଡ଼ିଆ। ତମେ ଯେ ଦେବ ଲୋକ ଦିଅ। ବାବୁ, ଜୟ ମା କଲିଆକୁଣ୍ଡଳ ବୀରମେଟ। ଆମେ ସମସ୍ତେ କଲିଆକୁଣ୍ଡଳ ମାଟିରେ ଜନ୍ମ ହେଇଛୁଁ। କିଏ ଛୋଟ କିଏ ବଡ଼ ନାଇଁ, ସେ ସମସ୍ତେ ମାର ସନ୍ତାନ। କଲିଆକୁଣ୍ଡଳ ମାଟିରେ ସବୁ ବଢ଼ିଛୁଁ ଆମେ। ଆଉ ଗାଁର ସ୍ୱାଭିମାନ, ଗାଁର ଇଜ୍ଜତକେ ରଖବାରଟା ଆମର ସ୍ୱାଭିମାନ ହେ। ଗୋଟେ ଲୋକର ନାଇଁ ସେ। ଆମମାନେ ବି ତମନୁ ବର୍ଷେ 2 ବର୍ଷ ସିନିୟର ହେମୁ, ଆମନୁ ଆର୍ ସିନିୟର ବର୍ଷେ 2 ବର୍ଷ ଅଛନ୍, ଚାଲି ଆସିଛେ ପୂର୍ବାବସ୍ଥାନୁକ୍ରମେ, ବୁଝିଲ କି ନାଇଁ? କରି କହିଲି ମୁଇଁ, ଏଟା କେନ୍ ଅର୍ଡର ନାଇଁ ସେ ଯେ ସମସ୍ତେ ମାନବେ ବୋଲିକରି। ଯାର ଯଦି କିଛି ଯଦି ଅବଜେକ୍ସନ ଥିବା, ମନର ଦୁଃଖ ଥିବା, ସେ ଆସିକରି ଆମକେ ଡିସ୍କସନ୍ କରବେ କି ଆମକେ ଭଲ୍ ରାସ୍ତା ବି ଦେଖାବେ, ସେ ଆକାରେ ଆମେ ପରିମାର୍ଜିତ ହେବୁ ଆର୍ ଗାଁର ମଙ୍ଗଳ ଲାଗି କାମନା କରବୁ। ଆର୍ ଏତ୍କି କହିକରି ମୁଁ ପ୍ରସାଦ ବଣ୍ଟନ କରବା ଲାଗି ମୁଇଁ ସମସ୍ତଙ୍କୁ ଅନୁରୋଧ କରୁଛେଁ। ବର୍ତ୍ତମାନ ଫ୍ରେଣ୍ଡସ୍, ଦେଖିପାରୁଛନ୍ ତ, ଏଇଟା ଆମର ଯେତେବେଲେ ବିହନ ଦିଆଗଲା, ବିହନ ସବୁ ଛିନି ସାରିଲା ପରେ ଏଇଟା ସବକର ନାଁ ପଡ଼ି ପଡ଼ି, ନାଁ ପଡ଼ି ପଡ଼ି ଏଇଟା ସବୁ ପ୍ରସାଦ ଦିଆହଉଛି, ମାନେ ମାଂସ ଯେନ୍ଟା କି ଦେବୀ ଲଗେ ଲାଗିଛି, ତାକେ ପ୍ରସାଦ ହିସାବରେ ସମସ୍ତେ ନେବେ। ଆଉ ଅଲଗା ଅଲଗା ଜାଗାରେ ଯେନ୍ ଯାର ସୁବିଧା ହେଲା ସେ ବାହାରେ ରାନ୍ଧିକିନା ଖାଇବେ। ଲୋକ୍ କେନ୍ତା ଜଗିଛନ୍, ଯାର ନାଁ ପଡ଼ଲା ସେ ଛିନୁଛନ୍ ଆଉ ଧରି ଧରି ଚାଲୁଛନ୍। ତ ଦେଖିପାରୁଛନ୍, ଏଇଟା ହେଲା ଗାଁ କଲଚର, ଗାଁ ପରିବେଶରେ ଆମେ ଇ ଜିନିଷ ମାନେ ମାନସୁଁ। ଆର୍ ଇ ଜିନିଷ ମାନେ ଆପଣ କୌଣସି ଟାଉନ ଜାଗାରେ ଦେଖି ନି ପାରନ୍, କେବଳ ଇ ଜିନିଷଟା ଆପଣ ଗାଁ ମାନଙ୍କରେ ହିଁ ଦେଖିପାରବେ। ତ ଆପଣ ପୁରା ଦେଖୁଛନ୍ ଏଇଟା ଭିଜୁଆଲ। ଗଜାନନ ସତନାମୀ। ମାନେ ତ ସବୁ ତମେ କେତେ ଥର ଦେଖାଲି ନା ତମକେ? ଦେଖ, ଦେଖିଲେ ଏ ମକେ ଦେଖାଅ ବୋଲଛନ୍, ଦେଖ। ଆମର ଉମା ଗୁରୁ, ମକେ ଟିକେ ଦେଖାଅ ବୋଲଛନ୍, ଦେଖୁଛେ, ତାଙ୍କୁ ଭଲସେ ଦେଖବ ହେଲା। ପନ୍ନାଲାଲ ସତନାମୀ। ଥିଲା, ଆସିଥିଲା। ଫ୍ରେଣ୍ଡ, କାଣା କି ଏବେ ଆମର ଯେନ୍ ଯାତ୍ରା କେନ, ଇଟା ବିହନ ଯାତ୍ରା ସରିଗଲା। ତ ଫିଲହାଲ ଯାର ଯେନ୍ ଭୋଗ ଫୋଗ ଥିଲା, ଏଇଟା ସବୁ ଧରିକିନା ଚାଲନା, ଏଇଟା ଦେଖନ୍। ତ ମକେ ବି ଏବେ ଯିବାକେ ପଡ଼ବା। ତ ଫିଲହାଲ ଏବେ ଆମର ଚନ୍ଦ୍ରେଶ ଗୁରୁ ଅଛନ୍। ତ ଗୁରୁ, କେନ୍ତା ରହେଲା ଆଜି? ବହୁତ ବଢ଼ିଆ, ବହୁତ ଧନ୍ୟବାଦ। ମାମୁଁ ଅଛନ୍, କେନ୍ତା ରହେଲା ଆଜି ବିହନ ଯାତ୍ରା? ବହୁତ ବଢ଼ିଆ ରହେଲା। ତ ହଁ, ଆଜି ବିହନ ଯାତ୍ରା କେନ୍ତା ରହେଲା? ଆଜି ବିହନ ଯାତ୍ରା କେନ୍ତା ରହେଲା? ଭଲ ରହେଲା ତ? ଯେ ହେଇଦି ଆମର ଏଇ ସଙ୍ଗେ ଅଛନ୍ ଆମର, ତମେ କାଁ ବୋଲଛ? ବିହନ ଯାତ୍ରା କେନ୍ତା ରହେଲା ଆଜି? ସୁନ୍ଦର ରହେଲା। ଏକଦମ ବଢ଼ିଆ ରହେଲା। ତ ଫିଲହାଲ ଫ୍ରେଣ୍ଡସ୍, ଇନୁ ମକେ ଯିବାକେ ପଡ଼ବା, କାଁ ଯେ ଆପଣ ମାନେ ଜାନିଥିବେ, ତ ମୁଇଁ 12 ବଜାରୁ ଆଇସିଥିଲି, ବାକି ଇନ ସବୁ କାମ ଫାମ ଏତ୍କି ଚାଲବାରୁ ତ ଟାଇମ୍ ଏବେ ଜଷ୍ଟ 4 ପାଖାପାଖି ହେଇଯିବା, ବାକି ମୁଇଁ ନାଇଁ ଦେଖବାର୍ ଟାଇମ୍ ବଲନୁ। ତ ଇନୁ ମକେ ଘରକେ ଯିବାକେ ପଡ଼ବା, ଚାଲନ୍ ଘରକେ ଯାଉଁ। ଆଉ କାଁ ଯେ କି ଯାର ସେ ପ୍ରସାଦ ମାନେ ବନା ହେସି, ଯେନ୍ ମାଂସ ଫାଂସ ମାନେ ଆପଣ ମାନକେ ଦେଖାଲି, ତ ସେଟା ନେଇକିନା ମାନେ ଘର ବାହାରେ, ମାନେ ଘର ଭିତରେ ତ ନାଇଁ ବନା ହନ୍, ଘର ବାହାରେ ବନାସନ୍, ବାକି ଆମରଟା ବି ଧରିକିନା ନିଆ ହେଲା ନା। ତ ଫିଲହାଲ ଫ୍ରେଣ୍ଡସ୍, ଏବେ ସରଲା ତ ଯେତ୍କି ବିହନ ଯାତ୍ରା, ତ ଆମେ ଘରକେ ପଲାମା, ହଁ କି ନାଇଁ ଦାଦା? ହଁ। ତ ତବ ତକ ବାଏ ବାଏ।